ହାଇ ସାଙ୍ଗମାନେ, ଆଉ ଆମର୍ ଆଡ଼େ ତ ବହୁତ ଗରମ ଲାଗୁଛେ। ଆପଣଙ୍କର ମାନଙ୍କର ଆଡ଼େ କେନ୍ତା କେନ୍ତା ଲାଗୁଛେ ଯେ କହେବେ। ତ ଗରମର ପୁରା ଲିମିଟ୍ ନି କହୁନ, ସୀମା ନାଇନ। 2-3 ଦିନ ହେଲା ବହୁତ, ପୁରା ବହୁତ ଲାଗୁଛେ। ତାପରେ ଦେଖୁନ୍, ଏଇଟା ମୁଇଁ ଆଜି ରାନ୍ଧୁଛେଁ ଖଡ଼ା ଆମିଲ୍, ଆଉ ଏଇଟା ଟିକେ ଦେଶୀ କରିକି ରାନ୍ଧୁଛେଁ। ଆଜି ଦହି ନି ଦେଇ, ଆଜି ମୁଇଁ ଚଉଲ୍ ବାଟିକରି ଦଉଛେଁ। ଚାଉଲ୍‌କେ ବାଟିକରି ଯେନ୍ ଚାଉଲ୍, ଲେସୁନ୍ ଆଉ ମିର୍ଚା ଏଇଟା ବାଟିକରି ଦଉଛେଁ। ଆଉ ଦେଖୁନ୍, ମୋର୍ ଇଟା ବି ପରଝା ପୁରଝି ହେଇକି ରେଡ଼ି ହେଇଗଲା ଆମିଲ୍। ଆଉ କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍, ଖଡ଼ା ଆମିଲ୍ ବେଲେ ଗାଁ ମାନକୁ ଯେନ୍ ରାନ୍ଧସନ୍, ଖଡ଼ା, ମାଖନ୍ ଆଉ ବେଗନର ଆମିଲ୍। ଆଉ ଦେଖୁନ୍, ଯେତେ ବଢ଼ିଆ ଦିଶୁଛେ ନା, ହେତେ ଭଲ୍ ଲାଗ୍‌ବା ବି। ତାପରେ ଏଇଟା ମୁଇଁ ତରକାରୀଟେ ବି କରିଥିଲି, ମିକ୍ସ ତରକାରୀ, ସବୁ ପରିବାକେ ମିଶେଇ ଦେଇଥିଲି, ଆଲୁ, ଝୁନଗା, ଆଉ ପୁଟଲ୍, ଚନା, ବେଗନ୍, ମାଖନ୍, ଖଡ଼ା ସବୁକେ ମିଶେଇକିରି ଏଇଟା ଗୁଟେ ତରକାରୀଟେ କରିଥିଲି। ଆଉ ଏଇଟା ବି ବହୁତ ସୁନ୍ଦର ଲାଗ୍‌ବା, ଜଣା ପଡୁଛେ, ବାସ୍ନାରୁ ଏକା ଜଣା ପଡି ଯାଉଥିଲା। ତାପରେ ଦେଖୁନ୍, ଏଇଟା ଭାତ୍, ଆଉ ଆଜି ଶୁଖା ଭାତ୍ କରିଛେଁ। ବେଲେ କିନି ବେଶୀ ଦିନ ପଖାଲ୍ ଭାତ୍ ଖାଇଲେ ବି ଭଲ୍ ନି ଲାଗେ, ମଝି ମଝିରେ ଟିକେ ଶୁଖା ଖାଇଲେ ବି ଭଲ୍ ଲାଗ୍‌ସି। ତାପରେ ଏଇଟା ଲାଷ୍ଟରେ କରିଛେଁ ରେସ୍ ଖଡ଼ା ଶାଗ୍।